ଏ ଦେଖୁଥିବ, ମौज ମସ୍ତିରେ ବିଚରା ନାଚୁଛେ, କାଁ କରବ, ଟିକେ କମ୍ ହେଇଗଲା। ଚାଲିଛେ ଖାଇବାଟା। ତ ହ୍ୟାଲୋ ଗାଇସ୍, ଆମେ ଯାଉଛୁ ଆଜି ଭୁଜି କରି, ଯେନ୍ଟା କି ଦେଖି ପାରୁଥିବେ ଆଜି ଆମେ ମାର୍କେଟ ଯାଉଛୁ, କାଣା କାଣା ଆନବୁ, ବଏଲର ଫଏଲର ଆନବୁ, ଆର୍ ପିଲା ବହୁତ କିଛି ଆନବାର ଅଛି, ସେଥିର୍ ଲାଗି ସକାଲୁ ଉଠି ଉଠି ମାର୍କେଟ, ଯେନ୍ଟା କି ତମେ ଦେଖି ପାରୁଥିବେ। ଆଉ ଗଲା ଯେ ଆମେ ଆମ ଗାଁ ନର୍ସରୀକେ ଭୁଜି କରି ଯିମା, ଯେନ୍ଟା କି ତମେ ସବୁ ଅପଡେଟ୍ ଦେମା ଟିକେ ଟିକେ, ରୁଚେ ରୁଚେ ସବୁ। ତ ଫାଇନାଲି ଗାଇସ୍, ଆମେ ମାର୍କେଟ କରି ସରାଲୁ, ତାପରେ ଏଇଟା ଆମେ ଯାଉଛୁ ଘରକେ, ଯେନ୍ଟା କି ମାର୍କେଟର ସୁଟିଂ ତମକେ ଦେଖେଇ ନି ପାରି, ତ ସେଥିର୍ ଲାଗି ମନ ଦୁଃଖ ନାଇଁ କରବ। ତ ଆଗକେ ତମେ ଦେଖି ପାରୁଥିବେ, ଆମେ ଏଇଟା ଅଛୁ, ଯେନ୍ଟା କି ଘରକେ ଯାଉଛୁ। ପେଟ୍ରୋଲ କେନେ ଭରବୁ ଯେ କହ, ସେ ଛକରେ ଚାଲ ପେଟ୍ରୋଲ ଭରି ଦେମା। ତ ବ୍ରିଜ ଆଗଗୁଡ଼ା ମାନେ ବହୁତ ଅଛେ, ଯେନ୍ଟା କି ଦେଖବାର୍ ଲାଗି ମିଲୁଛେ, ତମକେ ବି ଦେଖେଇ ଦଉଛେ ଗୋଟେ ଖାଲି ଦେଖ। ବଡ଼ଟା ପଟେ ଆନି ଦିଅ, ଯେନ୍ଟା କି ଆମକେ 9 କିଲୋ ପ୍ଲସ୍ ହବାର ଅଛି। 9 କିଲୋ ହବା କି ରେ? ତ ଫାଇନାଲି ପିକନିକ୍ ସ୍ପଟ୍‌କେ ପହଞ୍ଚିଲୁ, ଯେନ୍ଟା କି ସାଫ ସଫେଇ ଚାଲିଛେ, ଦେଖି ପାରୁଥିବେ ତମେ। ତ ଆମେ ଡାଇରେକ୍ଟ ଆମ ଗାଁର ବ୍ରିଜ ଆଡ଼କେ ଆଇଲୁ, ଯେନ୍ଟା କି ନର୍ସରୀ ଏବେ ଚୁନ୍ଦି ଦେଲେ, ସବ୍ ପାଣି ହେଇଯାଇଛେ ଦେଖ। ତ ଜାଗା ନାଇଁ ମିଲଲା, ତ ଗୋଟେ ହେନ୍ତେ ଗଛ ଗୋଟେ ପାଇଲୁ। ତ ଏଇ ଲୋକେ ଏଛନ୍ ବନାମା। ହ୍ୟାଲୋ ଗାଇସ୍। ଦେଖି ପାରୁଥିବେ। ଜାଗା ନାଇଁ ମିଲଲା, କାଣା କର୍ମା ଦେଖ ତ, କେନ୍ତା ଜାଗା ନାଇଁ କରବା ପଡୁଛେ। ନର୍ସରୀ ତ ସବ୍ ଚୁନ୍ଦି ଦେଲେ, କେନ୍ତାଟା ଚୁନ୍ଦିଲା ଯେ। କାଣା କହେମି ଆରୁ? କହିଦେ, ବ୍ଲଗ୍ ଦେଖିଲେ ଦେଖବା। ହ୍ୟାଲୋ ଗାଇସ୍, ଜୁଏ ଜଲାଲେ ଦେଖମା ଆଜକେ। ଗାଇସ୍, ଫାଇନାଲି ଜୁଏ ଜଲଲା, ଯେନ୍ଟା ଦେଖି ପାରୁଥିବେ, ଭାତର ଲାଗି ବସା ହେଲାନେ। ଆଉ ଏଇ ମା, ତ ଫାଇନାଲି ପାଏନ୍ ନେବାରଟା ଏଇଟା ଯୋଗାଡ଼ କରା ହଉଛେ, ଯେନ୍ଟା କି ଦେଖି ପାରୁଥିବେ ପାଏନ୍ ମାନେ ଭରଲୁ ନେ। ଏନ୍ତି ତିନ୍ ଚାରଟା ପାଏନ୍ ନେଇଯାଇଥିଲେ। ଏଇଟା ପାଏନ୍ ବୁଆଇଥିଲେ। ମୁଇଁ ନାଇଁ ବୁଆଏ। ଗାଇସ୍, ମକା ବୁଆବେ ପରେ ଦେଖ କେନ୍ତା କରମି ଯେ ମୁଇଁ ବି ବୁଝି ନାଇଁ ପାରବାର ଏଛନ୍। ତ ଫାଇନାଲି ବୁରା ବୁରି ଟିକେ ଭଲ୍ ଲାଗଲା ଆରୁ ଚାଲିଛେ। ତ କିଛି ରିପ୍ଲାଏ ଦେବା କେଁ ଆଜ୍ଞା? କାଣା କହେମା ଆଜ୍ଞା? ଖାଲି ତ କହେବାରଟା କହି ଦଉଛନ୍, ଇଟା ଟିକେ ଆମେ ଖାବାର୍ ଲାଗି ସିନା ମାରୁଛୁ। ହେଲେ ଟିକେ ଟିକେ ଦୁଃଖ ଲାଗୁଛେ, କାଁ କରବା, ସେତ୍କି ଆମକେ ଭଲ୍ ବି ଲାଗୁଛେ ଯେ ଖାମୁ ଟିକେ ବଲିକରି। ତେଲଗୁ ଟିକେ ହଉ। ତେଲଗୁ କାଣା କହେବେ, ପିଲାମାନେ ନାଇଁ ବୁଝିକରି ମତେ ହସି ଦଉଛନ୍। ଏ ଭାଇକେ ଟିକେ ପଚରନ୍ କାଣା କହୁଛେ ଯେ। ଭାଇ ନାଇଁ କହେ ନା କିଛି। ତ ଗୋଟେ ହେଲାନ ରେଡ଼ି, ଚାଲିଛେ ଆଉ। ଏବେ ଡାଇରେକ୍ଟ କାଟାକୁଟିରେ ତମକେ ଦେଖାମା। ଏଇଟା ଗୋଟେ ମୋବାଇଲ ବରା ମୋବାଇଲ ଧରି ଧରି ନାଟ କରୁଛେ। ତ ଭାତ ବି ହେବାକେ ଯାଉଛେ ନା। ଚାଲ ଆଗକେ ଭେଟମା ଆଉ। ଝାଡ଼ା ଲାଗୁଛେ ଗାଇସ୍, ଝାଡ଼ା ଲାଗୁଛେ। ଝାଡ଼ା ଲାଗୁଛେ ଆମକେ। ତ ଫାଇନାଲି କାଟବାଟା ରେଡ଼ି ହେଲା ଆମର। ରେଡ଼ି ନାଇଁ ହେବାର, କାଟୁଛୁଁ, ଆଉ ହେନ୍ ଦେଇ ଗୋଟେ ଆଖରି ଆସୁବି ଭିଡ଼ିଓ ବନାଲେ ଯେବେ ବି। ତ ଇଟା ଚିକେନ ପକୋଡ଼ାର ଲାଗି, ଚିକେନ ପକୋଡ଼ାର ଲାଗି ରେଡ଼ି କରା ହଉଛେ, ଯେନ୍ଟା କି ଏବେ ତେଲ ଡାଲା ଯିବା। କି ଲୋକେ କହେଲେ ବି ନାଇଁ ମାନେ। ତ ଏଇ ଗୋଟେ ହେନ୍ ଦେ କଥା ବରା ହେଲାନ। କଥା ବରା। ଚଲୋ ଗାଇସ୍। କେନ୍ କେ? ତିନ୍ ଲୋକ୍। କେନ୍ କେ? ସଡ଼ୁ। ଆର୍ ଜିମି। ସଡ଼ୁ ବୋଲେ? Hello guys. पता नहीं। अपन को तो लगता है कि ये भी कुछ चिकन का पाउडर का ही गुण है, लेकिन क्या करेगा, इधर दिखाना चाहिए। ये क्या है भाई, गू का जैसा दिखता है। ये चिकन वाला। खतरनाक दिखता है, लेकिन चिकन का ऊपर ही पकाना महान मुश्किल लग रहा है मुझे। अरे भाई, उतना तो छोड़ दिया करो, क्योंकि मिट्टी में है बहुत कुछ। ए, मुंह नहीं लगाना चाहिए, क्योंकि छुरी है, छुरी होना पड़ेगा। अरे कैमरामैन, जरा उधर तो देखो फ्री फायर वाले को यार। ए, गवर गवर गिराया क्या? तुम्हारा पुटल कितना है? पुटल। ये देखो, हमारा गांव में इसको काकड़ी बोलता है, लेकिन ये हिंदी वाले बोलता है कि ये पुटल है। पुटल का नाम भी क्या पता है, मुझे नहीं पता। पुटल है क्या? अरे भेजा है, टमाटर क्या बोलता है, लेकिन भेजा हम लोग बोलता है। ତ ଫାଇନାଲି ଗାଇସ୍, ଚିକେନ ପକୋଡ଼ା ରେଡି ହେଇ ସାରଲାନେ, ଯେନ୍ଟା କି ସାମନାଟା ଢାକି କରି ରଖା ହେଇଛେ ଚିକେନ ପକୋଡ଼ା। ଏଇଟା ପୁରା ସବୁ ରେଡି ହେଲା। ଆଉ ଏବେ ଚିକେନ ବନାବାର ଯୁଗାଡ଼ ଚାଲିଛେ, ଫ୍ରି ଫାୟାର ଖେଲୁଛେ ଇଆଡ଼େ, ତ ଦେଖି ପାରୁଥିବ। ଆର୍ ଏଟା ଅଁଟି ପଟାର ଯୁଗାଡ଼ ଚାଲିଛେ, ଏଇଟା ଅଁଟି ପଟା ଯେନ୍ଟା କି ବନା ହଉଛେ। ଆଉ ଗଲା ଯେ ଆଉ ଟିକେ ଗଲେ ଅଁଟି ପଟା ରେଡି ହେବା। ଆଉ ସବୁ କିଛି ହେଲାନେ, ଖାଲି ଖଟା ବନବାଟା ବାକି ଅଛେ, ଯେନ୍ଟା କି ବନବା ଜଲ୍ଦି। ଚାଲ ଗାଇସ୍, ଆଉ ଟିକେ ପରେ ଭେଟମା। ତ ଗାଇସ୍, ଫାଇନାଲି ଆମର ମାଂସ ବଲା ଚାଲିଛେ, ଦେଖି ପାରୁଥିବେ ମାଂସ କେନ୍ତା ଦିଖୁଛେ, ପୁରା ସୁନ୍ଦର, ପୁରା ଦେଖଲେ ଲାଲ ପାଜରି ଯିବା ହେନ୍ତା ଦିଖୁଛେ। ତ ଦେଖି ପାରୁଥିବେ ଜୁଏ ବାଲୁ ବି ଏକ ନମ୍ବର ଅଛେ ଆମର ପାଖେ, ଯେନ୍ଟା କି ଜୁଏର କମି ନାଇଁ ହେବାର। ଖାଲି ମୋରଟା ମୁଇଁ ବାଲୁଛେ, ମୁଇଁ କାଣା ବନଉଛେ ଜାନସ କି? ମୁଇଁ ସେ ଅଁଟି ପଟା ବନଉଛେ ଆର୍ ଚିକେନ ପକୋଡ଼ା ବନାଲି। ଏଛନ୍ ଇଟା ଚାଲିଛେ, ଆଉ ଟିକେ ହେଲେ ଆଉ ଦେଖାମା କେନ୍ତା କେନ୍ତା ହେବା ଯେ। ଚାଲ ଗାଇସ୍। ତ ଫାଇନାଲି ଗାଇସ୍, ସବୁ ବନିକରି ସରଲା, ଇଟା ବି ହେଲା, ଇଆଡ଼େ ସବୁ ରେଡି, ସଲାଡ ବନାବାଟା ବାକି ଅଛେ। ଆଉ ଦେଖି ପାରୁଥିବେ ଏଟା ଚାଖନା ଚାଲିଛେ, ଚାଖନା ବୋଇଲେ ଟେଷ୍ଟ କରାହଉଛେ। ତ ଗାଇସ୍, ଦେଖ କେନ୍ତା ଏକଲା ଏକଲା ଖାଉଛନ୍, ମକେ ନାଇଁ ଦେବାର ଗାଇସ୍, ମୁଇଁ ଫୁଲେଇ ଦେଇଛେଁ ଗାଇସ୍। ଇ ସାନେ ଲୋକ୍ ଗାଇସ୍, ନାଇଁ ଖାଇ ଏନ୍ତା। ତ ଚାଲ, ଆଗକେ ମିଲମା ଆଉ। ତ ଫାଇନାଲି ଖାଇବାଟା ଷ୍ଟାର୍ଟ ହେଲା। କାଲା ଚିକେନ ପକୋଡ଼ା। ଦୀପ ହେଇ, ଆନ ତ ଦୁନା ଏଇଟା ବି। ଦିଟା ରେ ନେବେ ପଛେ। ଚାଲିଛେ ଖାଇବାଟା। ତ ଗାଇସ୍, ଭଲ୍ ଲାଗୁଛେ ଚିକେନ ପକୋଡ଼ା, ରୁଟି ପଟା, ଯେନ୍ଟା କି ଦେଖି ପାରୁଥିବେ। ଏଟା ଟିକେ ମଇଲା ହେଇଛେ ଖାଲି। ତ ଫାଇନାଲି ଆମର ସଲାଡ ବନଲା, ଦେଖ। ସଲାଡ ବନା ହେଇଛେ, ତାପରେ ଏଇଟା ଏଛନ୍ ଖାଇବାଟା ଷ୍ଟାର୍ଟ ହେଇଗଲା। ଖାଇବା ପରେ ଦେଖାମା, ଆଉ ଚିକେନ ଫିକେନ ସବୁ କିଛି ରେଡି ଅଛେ ଖାଇବାର ଲାଗି। ତ ଦେଖ। ଫାଇନାଲି ଭାତ ଖାଇବାଟା ଷ୍ଟାର୍ଟ ହେଇଗଲା, ଦେଖି ପାରୁଥିବେ। ସଲାଡ ସାଙ୍ଗେ ମଝି ସଲାଡ ଅଛି। ମାଂସ କାଢୁଛନ୍। ନେ ବନା ହେନ। ତ ଖଟା ନାଇଁ ବନା ହେନ। ସଲାଡରେ ସବୁ କିଛି ଚଲେଇ ଦେବୁ ନ ବଏଲା। ବୋଇଲେ କ୍ରିକେଟ ଖେଲବାର ଅଛେ ନା, ସେଥିର୍ ଲାଗି ଟିକେ ହରବର ହେଇଛନ୍ ପିଲାମାନେ। ଗାଇସ୍, ଇଟା ଦେଖୁଥିବ, ସବୁ ସାରଲୁ, ତାପରେ ମौज ମସ୍ତିରେ ସବୁ ଲୋକ ବର୍ତନ ଧୁଇ, ଯେନ୍ଟା କି ଦେଖି ପାରୁଥିବ, ବର୍ତନ ଧୁଇ ଆଇଲୁ ନା ସବୁ। ଏ ଦେଖୁଥିବ, ମौज ମସ୍ତିରେ ବିଚରା ନାଚୁଛେ, କାଁ କରବ, ଟିକେ କମ୍ ହେଇଗଲା ଆଉ। ଇ ଚନା ଫାନା ଧରିଛେ ଛୁଚା ମାହାଲେ ଆର୍ ହଉଛନ୍ ହାତେ ଇଆଡ଼େ ବର୍ତନ ଧୁଇବାର ଲାଗି, ଯେନ୍ଟା କି ତମେ ମାନେ ଦେଖି ପୁରା ଫୁଲ୍ ଝାକାସରେ ବର୍ତନ ଧୁଆ ଚାଲିଛେ। ଇଆଡ଼େ ବି ପାଏନ୍ ଭରବା ଏଛେନ୍ ଚାଲବା। ତ ଗାଇସ୍, ଚାଲ ପରେ ମିଲମା। ତ ଫାଇନାଲି ପାଏନ୍ ପୁନା ଗାଧି ସାରଲା ପରେ ଏଛନ୍ ଆମେ ଡାଇରେକ୍ଟ ଘରକେ ଯିମା। ତ ଦେଖି ପାରୁଥିବ, ଇଟା ଗନ୍ ଡେକ୍ଚି ଧୁଆ ଧୁଇ ସରଲା, ଆରୁ ଇଟା କାଣା ବୋଲସନ୍, ସବୁ କିଛି ଧୁଆ ଧୁଇ ସରଲା। ତ ଇ ପିଲା ଗୋଟେ, ଇ ବାବୁ ଗୋଟେ ଖୁବ୍ ନଟଙ୍କି ହଉଥିଲା। ଇଏ ସୋର ବେଡ଼ା ଗୋଟେ। ସେୟାର ଟିକେ କରି ପକା ହୋ, ଏନ୍ତା ଏନ୍ତା ମଜେଦାର ଭ୍ଲଗ ଦେଖବାର ଲାଗି। ଦେଖ ଗାଇସ୍, ଯେନ୍ଟା ବୋଲଛେ ସେଟା କର। ସବସ୍କ୍ରାଇବ କରବ, ଏନ୍ତା ଭିଡିଓ ଡେଲି ଆଇବା, ଡେଲି। ତ ଗାଇସ୍, ଚାଲ ଏବେ। ତ ଫାଇନାଲି ଗାଇସ୍, ପାଏନ୍ ପୁନି ଗାଧି ସାରଲା ପରେ ଏଇଟା ଆମେ ଏବେ ଘରକେ ଯିମା। ଜଷ୍ଟ କ୍ରିକେଟ ଖେଲି ହେବା ତ ଖେଲି ଯିମା, ନି ହେଲେ ନାଇଁ ଯାଉଁ ଆର୍ କାଣା କରମୁ। ତ ଦେଖି ପାରୁଥିବେ, ସବୁ ଲୋକ୍ ଇଟା ଗାଡ଼ିରେ ବାହାରି ରେଡି ହେଲେନେ ଯିବାର୍ ଲାଗି। ତ ଏଛନ୍ ସବୁ ହଉଛନ୍ ପାଏନ୍ ପୁନି ଧରିକୁରି, ତାପରେ ଯିମା। ଆରୁ ନଦୀରେ କେତେ ଜଣ ଗାଧୁଛନ୍ ତାଲି, ସେମାନେ ଅଛନ୍, ସେମାନେ ଆଇ ସାରଲେ ବାହାରୁ ମାନେ ଘରକେ। ଚାଲ ଗାଇସ୍, ଭିଡିଓ ଏତ୍କି ଥିଲା। ଭିଡିଓ ଯଦି ଭଲ୍ ଲାଗଲା ଚ୍ୟାନେଲକେ ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବ। ଚାଲ, ବାଏ ଗାଇସ୍।